ବରାତିର୍ ଲାଗି ଇଟା ରେଡ଼ି ହେଇକରି ବାହାରି ପଡ଼ିଛେଁ। ଦୁହି ସାଇଡ୍ ଦେଖ, ପୁରା ରେଡ୍ ରେଡ୍, ପୁରା ଖାଲି ଫଲସା ଫୁଲ୍ ଯାହାକୁ ଯେତେ ପୁରା। ଯେତ୍କି ରେଡ୍ ଦିଶୁଛେ, ସେତ୍କି ଗ୍ରୀନ୍ ଗ୍ରୀନ୍ ବି ଦିଶୁଛେ। ବହୁତ ବଢ଼ିଆ ଲାଗ୍ସି ଏନ୍ତା ଗାଁ ଗହଲି ରାସ୍ତା ବି, ଆଉ ଦୁଇ ସାଇଡ୍ ପୁରା ଜଙ୍ଗଲ ରାସ୍ତା ବି। ଆଗକେ ଦେଖମା, ବହୁତଟେ ତାଲ୍ ଗଛ୍ ମାନେ ବି ଦେଖବାର୍ କେ ମିଲବା ଏଇ ରାସ୍ତାରେ। ଟର୍ନିଂ ମାନେ ତ ବହୁତଟେ ଦେଖବାର୍ କେ ମିଲୁଛେ। ତାପରେ ଆମେ ଆଗକେ ଯିମା, ଦେଖ କେତେ ତାଲ୍ ଗଛ୍ ଦେଖବାର୍ କେ ମିଲୁଛେ ପୁରା ଏଟା। ଟର୍ନିଂ ମାନେ ବହୁତ ବଢ଼ିଆ ଅଛେ, ସିଙ୍ଗିଲ୍ ମାନେ ହେତେ ବି ଭିଡ଼ ନାଇଁ ହେବାର୍ ରାସ୍ତା, ଆରାମ ସେ ଯିବ ଆଇବ ପୁରା। ଛିନା ଅଛେ ରାସ୍ତା ବି, ଜଙ୍ଗଲ ରାସ୍ତା ହଉଛେ। ଆଉ ଏଇଟା ଦେଖ, ପର୍ବତଟେ ପଡ଼ଲା ଲେଫ୍ଟ ସାଇଡ୍ କେ, ପର୍ବତ, ଇ ପର୍ବତ ଡେଗିକିରି ଆମକୁ ଯିବାର ପଡ଼ବା। ତାପରେ ଟିକେ ଆଗକେ ଗଲା ପରେ ତାପରେ ଆମର ଏନେ ସୋନପୁର ଲାଷ୍ଟ ବର୍ଡର ଆସବା, ଯେନ୍ଟା କି ଲାଷ୍ଟ ବର୍ଡର ଏଇଟା ସୋନପୁରର, ତାପରେ ସମ୍ବଲପୁର କେ ଏରିଆ କେ ଢୁକଲା ଏଇଟା ଆମେ। ତାପରେ ଟିକେ ଆଗକେ ଗଲା ପରେ ସେ ଗାଁଟା ପଲେଇ ଆସଲା। ସେ ଗାଁରେ ଆସିଗଲୁ। ତାପରେ ଗାଁରୁ ଏଇଟା ରେଡ଼ି ହଉଛନ୍ ସବୁ, ପୁରା ବୁହା ବୁହି କରୁଥିଲେ, ଏଦେ ଏଇଟା ପୁରା ବୁହା ବୁହି କରୁଛନ୍ ଦେଖ। ବୁହି ବୁହା କରି ବାହାରଲା ପରେ ତାପରେ